ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ ଆଜି ନା ଆମେ ସକାଲୁ ସକାଲୁ ଇଟା 5:30, 6ରୁ ମୁଇଁ ଇଟା ଭିଡ଼ିଓ ଷ୍ଟାର୍ଟ କରୁଛେଁ। ଆଉ ଆଜି ଆମେ ନଦୀକି ଗାଧି ଯିମୁ। ଛୁଆମାନେ ବହୁତ ଦିନୁ କହୁଥିଲେ କି ନଦୀକି ଗାଧି ଯିମା, ନଦୀକି ଗାଧି ଯିମା ବୋଲୁଥିଲେ। ତ ଆଜି ବାକି ସମସ୍ତେ ରେଡ଼ି ହେଇଛୁଁ ଗାଧି ଯିବାର୍ ଲାଗି। ଏଟା କିନି ଆମର୍ ଶ୍ରେୟା ସିଦ୍ଧି ନା ବହୁତ ଦିନୁ, କେତେ ଦିନୁ କହୁଥିଲେ ଯେ ମା, ନଦୀକି ଗାଧି ଯିମା, ନଦୀକି ଗାଧି ଯିମା ବୋଲି ଲେଖା ମତେ ପୁରା ଅଥା କରିଦଉଥିଲେ। ତ ହେଥିର୍ ଲାଗି ଆମେ ନଦୀକି ଗାଧି ଯିମା ବୋଲି ହେଦିନ ନ ହେଟା ମୋର୍ ବନିମାନେ ଦୁଇଟା ଆସ୍ଲେ, ଆଗର୍ ଦିନ ଆସିଥିଲେ, ଗାଧି ଯିମା ବୋଇଲୁ ଯେ ସେମାନେ ବି ସାଙ୍ଗେ ଯିମା ଦିଦି ବୋଇଲେ, ଆଡ଼େ ଆସ୍ଲେ ବେଲେ। ତ ଏଇଟା ସକାଲୁ ସକାଲୁ ଉଠଲା ପରେ ନାସ୍ତା ନାଇଁ ବନେ ବୋଲି ଭାବୁଥିଲି, ଫେର୍ ବାକି ଲେଟ୍ ହେଇଯିବା କି ଆନ୍ଲା ବେଲେ ଘିନି ଆନ୍ମୁ ବୋଲି ଭାବୁଥିଲି। ତ ଫେର୍ ଫିର୍ଲା ବେଲେ ଲେଟ୍ ହେଇଯିବା କାଣା ବୋଇଲି, ଆରୁ ଟିକେ ବନେଇ ଥିସି, ଆନ୍ଲା ବେଲେ ପଛେ ଆନ୍ମୁ ନ ବୋଲି ଭାବ୍ଲି। ଆଉ ନାସ୍ତା ଟିକେ ବନାବାର୍ ଲାଗି ଇଟା ବାରିଆଡ଼େ ତମର୍ ମେଡିସିଆ ପତର୍ ଗଛ ମୁଇଁ ଜଗେଇଛେଁ କିନି ବୋଇଲେ କେତେ ସୁନ୍ଦର୍ ହେଇଥିଲା ହେଟା ଗଛ। ପୁରା ବହୁତ୍ ବଢ଼ିଆଁ ଦିଶୁଛେ। ଏବେ ନୂଆ ନୂଆ ପତ୍ର ମାନେ ପାଉଁଲିଛେ ନା, ବଢ଼ିଆଁ ଦିଶୁଛେ। ଆଉ କିନି ଆମ୍ବ ମାନେ ବି ବହୁତଟେ ଫଲିଛେ, କେତେ ବଢ଼ିଆଁ ଲାଗ୍ସି। ଆମର୍ ବାଡ଼ିର ଆମ୍ବ, ହେ ଆମ୍ବଟା ପୁରା ବହୁତ୍ ମିଠା ଲାଗ୍ସି, କେତେ ଭଲ୍ ଲାଗ୍ସି। ବୋଇଲେ ଇଟା ଦେଖୁନ୍, ଇଟା କିନି ଆମର୍ ବାଡ଼ି ପଟର୍ ଜାଗାଟା। ଆଉ ଏଥିରେ ଇଟା ଟିକେ ନଡ଼ିଆ ଗଛ୍ ମାନେ ବହୁତ୍ ଜଗା ହେଇଛେ, ବାକି ନଡ଼ିଆ ବାକି ନାଇଁ ଫଲବାର୍ କି କେନ୍ତା ଇ ଗଛେ, କେବେ ଫଲବା କିଜାନେ, 6-7 ବର୍ଷ ତ ହେଇଗଲାନ। କହୁଥିଲା ଜାନୁ ଘିନିକିରି ଆନିଥିଲୁ ନା, ସେ ବୋଲୁଥିଲା 3 ବର୍ଷେ ଫଲବା ବୋଲୁଥିଲା, ବାକି 3 ବର୍ଷେ କାହିଁ ଫଲତା, 6 ବର୍ଷ 7 ବର୍ଷ ହେଇଗଲାନ, ସେ ଗଛେ ନଡ଼ିଆ ବି ନାଇଁ ଫଲବାର୍ କି। ଯେବେ ଫଲବା ଫଲବା, କାଁ କର୍ମି। ହେଲେ ଇଟା ଆମେ ଗାଡ଼ି ଗୁଡ଼ା ବି ରଖ୍ସୁଁ, ଷ୍ଟଲ୍ ବାଗିର୍ ହେଇଛେ ହେଟା, ଲମ୍ବା ଷ୍ଟଲ୍ଟେ ହେଇଛେ, ଗାଡ଼ି ଗୁଡ଼ା ସବୁ ରଖ୍ସୁଁ ହେନ। ତାପରେ ଇଟା ଆମର୍ ଇ ଉପମାଟା କରିଦେସି ବୋଲି, କାଣା କି ଚୁଡ଼ା ଉପମା ବନାଲି। ଚୁଡ଼ା ଉପମା ବାକି ନାସ୍ତା ବନାଲେ ତ ଟିକେ ଟାଇମ୍ ଲାଗ୍ବା ବୋଲିକିରି ଜଲ୍ଦି ଜଲ୍ଦି ଯିମୁ ଗାଧି ବୋଲିକିରି। ଖରା ମାସ୍ କିନି ସକାଲୁ ଯଦି ନାଇଁ ଗଲ ଲେଟ୍ ହେଇଯିବା ବୋଇଲେ ଖରା ବହୁତଟେ ହେବା। ଖରାରେ ଫେର୍ ଗାଧି ତ ଯିବ, ଗାଧଲା ବେଲେ କିଛି ନାଇଁ ଲାଗେ। ଫିର୍ଲା ବେଲେ ବାକି ଖରା ଚିଆଁସି କେତେଟେ, ଟିକେ ଦୁରିଆ, ବେଶୀ ବି ପାଖ ନୁହେଁ ସେ, ଟିକେ ଦୁରିଆ ଅଛେ ଏନୁ। ତ ଯେତେ ଗାଡ଼ିରେ ଗଲେ ବି ଖରା ତ ଚିଆଁବା ନା। ବୋଇଲେ ଦେଖୁନ୍, ଏଟା ଉପମାଟା ମୁଇଁ ନାଇକେଁ କିଛି ସାଧା ବନେଇଛେଁ, ଜଷ୍ଟ ପିଆଜ୍ ଟିକେ ଆରୁ ମିର୍ସିଙ୍ଗା ପତର୍ ଦେଇଛେଁ। ଇଟା ବାହାରଲୁ ଆମେ ନଦୀକେ ଗାଧି ଯିବାର୍ ଲାଗି। ସିଦ୍ଧି, ଦେଖ, ତୋର୍ ଲାଗି ସବୁ ଇଟା। ତୋର୍ ଲାଗି? ଆମ ସିଦ୍ଧି ଲାଗି ଯିମୁ ନାଇଁ, ଇଟା ଗାଧି ଯାଉଛୁ। ବହୁତ ଦିନୁ ସିଦ୍ଧି ମନ୍ କରୁଥିଲା। ଆଉ ମୁଇଁ ମନ୍ ନାଇଁ କରୁଛେ। ଶ୍ରେୟା ବି ମନ୍ କରୁଥିଲା। ହେଲା, ଯିମା ଏଥର। ଚାଲ। ଭଲ୍ ଲାଗଲା। ତାରୁ ଇଟା ପହଞ୍ଚି ଗଲୁ ନଦୀକେ। ତାରୁ ବାକି ମୁଇଁ ଭାବୁଥିଲି ନଦୀରେ ବହୁତ ପାନି ଥିବା, ହେଲେ ଇ ଖରା ମାସ୍ ଲାଗି ନାଇଁ କାଁ ପାନି ପୁରା ସବୁ ଶୁଖି ଯାଇଛେ। ଆମେ ଟିକେ ଭିତରକେ ଗଲୁ, ଇ ପାଖେ ପାନି ଅଛେ, ବାକି ଗାଧବାର୍ ଲାଗି ଭଲ୍ ନାଇଁ ଲାଗଲା, ବହୁତ କମ୍ ପାନି ଥିଲା। ତାମାନେ ଗାଡ଼ି ଗୁଡ଼ା ଧୁଆ ଧୁଇ ଲାଗି ହେବା ବୋଲୁଁ ତ, ବାକି ଭିତରକେ ଆମେ ସବ୍ ଭିତରକେ ଗଲୁ ଗାଧି। ଇନ ପୁରା କମ୍ ପାଣି ଥିଲା, ଚଲିଥିତା ଗାଧିଥିଲେ ବି, ବାକି ହେଲେ ବି ଟିକେ ନାଇଁ ଭଲ୍ ଲାଗଲା। ଆମେ ତ କେତେ ଦିନେ ଘା ଗାଧି ଯିବ, ଆରୁ ଟିକେ ପାଣିରେ ଭଲ୍ ନାଇଁ ଲାଗେ ବୋଲି ଭାବଲୁ। ଆଉ ପୁରା ଲାଷ୍ଟକେ ଗଲୁ, ଲାଷ୍ଟକେ ବେଲେ ପୁରା ମଝିକେ ଗଲୁ, ପୁରା ମଝିକେ ବେଲେ ପୁରା ମଝିକେ ନାଇଁ ଯାଇ, ତାର୍ ଜଷ୍ଟ ପାଖ୍କେ ଟିକେ ଗଲୁ। ବାକି ଭଲ୍ ଲାଗଲା, ସେନ ବି ବଢ଼ିଆ ଲାଗଲା ଦେଖିବି ଫେର୍ ବି। ଆଉ ଏଟା ତ ଆମେ ଯାଇଛୁଁ ସାମାନ ପତର୍ ସବୁ ଧରିକିରି। ମୁଇଁ ତ ବ୍ୟାଗ୍ରେ ମୁଇଁ ଧରିଛେଁ କେତେ ସାମାନ ଆର୍ ଚେପେଇଛେଁ ସାମାନକେ। ଆଜ୍ଞା ଏଟା ହଜବେଣ୍ଡ ଗାଡ଼ିରେ, ସେ ପଛେ ଯିମି ବୋଇଲେ, ଗାଡ଼ି ଟିକେ ଧୁଇସି ବୋଇଲେ, ଗାଡ଼ିଟା ମଇଲା ହେଇଛେ ବୋଇଲେ ସେ ଧୁଆ ଧୁଇ କରୁଥାନ୍ ଆର୍ ଆମେ ଯେ ଗଲୁ। ଉପର କର, କ୍ୟାମେରା ଉପର କର। ଉପର କର, ସନୁ ଦେଖ ତୁଇ। ମଜା ଲାଗୁଛେ? ଦେଖ। ଏଇ ଇଆଡ଼େ ଦେଖ। ତୁଇ ଭିତରେ ଅଛୁ ବୋ। ତାରୁ ଫିର୍ଲା ପରେ ବାଟେ ମୁଇଁ ତ ଉପମା ବନେଇଥିଲି। ଫିର୍ଲା ବେଲେ ଫେର୍ ଆନିଥିଲୁ ଇଟା କାଣା କି ବରା ଆଉ ଇଟା ପିଠା। ପିଆଜି ଆନିଥିଲୁ। ଶ୍ରେୟା, ଏ ସିଦ୍ଧି ତ ଇଟା ଟିକେ ନାଇଁ ଖା, ସିଙ୍ଗଡ଼ା ଆରୁ ବରା ବୋଲୁଥିଲି, ବରା ତ ମିଲିଗଲା, ବାକି ସିଙ୍ଗଡ଼ା ନାଇଁ ମିଲଲା। ତ ଆନଲୁ ଆର୍ ଖାଏଲୁ। ତାପରେ ଏଇଟା କୁଲେର୍ ଶାଗ୍ ଏଇଟା ଟିକେ ଥିଲା, ଦେଇଥିଲେ ଜଣେ ଯେ, କୁଲେର୍ ଶାଗ୍ ଥିଲା ବେଲେ ଏଟା ବାହାର୍ କଲି ରାନ୍ଧବାର୍ ଲାଗି। ବଛା ବୁଛି ଏଇଟା ଟିକେ ଟାଇମ୍ ଲାଗ୍ସି କିନି, ଆମେ ଫିର୍ଲା ବେଲେ, ଫେର୍ ନଦୀରୁ ଗାଧେଇକିରି ଫିର୍ଲା ବେଲେ ଟିକେ 9, 9:30 ହେଇଗଲା। ଆସ୍ଲୁ, ଖାଇଲୁ, ଖାଇ ସାରିକିରି ଫେର୍ ଟିକେ ରେଷ୍ଟ ନଉନୁ, ପ୍ରାୟ 11, 11:30 ବାଜିଗଲା। ତ ବେଲେ ରନ୍ଧା ବଢ଼ା ଟିକେ ଲେଟ୍ ହେଲା। ଶାଗ ସୁଗା ଏଟା ତ ଭାତ, ଏଟା ଡାଲି, ଭାତ ଡାଲି ବସେଇ ଦେଇଥିଲି। ଆଉ ଶାଗଟା ଟିକେ ବାଛ୍ସି ବୋଇଲି ବେଲେ ସେ ଶାଗଟା ଟିକେ ଟାଇମ୍ ଲାଗ୍ଲା ବାଛ୍ଲା ବେଲ୍କେ, ମତେ ଅଧା ଘଣ୍ଟା ଘଣ୍ଟେ ଲାଗିଗଲା। କାଁ ହେସି କି ଶାଗଟା ଟିକେ ଭଲ୍ସେ ନାଇଁ ବାଛ୍ଲେ ଭଲ୍ ନାଇଁ ଲାଗେ, ପୁକ ପୁକା ମାନେ ଥିସନ୍ ନା, ମାନେ ଟିକେ ଭଲ୍ ନାଇଁ ଲାଗେ ହେନ୍ତି ରାନ୍ଧିଦେଲେ, ଟିକେ ଭଲ୍ସେ ନାଇଁ ବାଛ୍ଲେ ଟିକେ ନାଇଁ ଭଲ୍ ଲାଗେ ମତେ। ତ ହେଟା ଅଧା ଘଣ୍ଟା ଲାଗିଗଲା ଶାଗ ବଛା ବୁଛିରେ। ତାପରେ ବାକି ଇ ଶାଗଟା ନା ଭଲ୍ ଲାଗ୍ସି। ଏଇଟା ତ ସବୁଦିନ ମିଲ୍ସି, ବାକି ଇ ଟାଇମ୍ରେ ଟିକେ ବେଶୀ ଭଲ୍ ଲାଗ୍ସି ବଲୁନ୍ ତ। ତାପରେ କିନି ଇଟା ରାନ୍ଧିଛୁଁ, ଇଟା ଆମର୍ ପନିର୍। ପନିର୍ ରାନ୍ଧିଛୁଁ କିନି, ସେଟା ମୁଇଁ ନାଇଁ ରାନ୍ଧି ବଲୁନ୍ ତ, ଇଟା ସେ ଆମର୍ ହଜବେଣ୍ଡ ଆଉ ଆମର୍ ଅର୍ଚ୍ଚନା। ଆଜି ଦୁଇ ଶାଲି ଭେନେଇର ପାଗ ହେଇଛେ। ଯାହା ବି ହଉ, ଆଜି ମତେ ଟିକେ ଉସ୍ତାର ମିଲିଛେ। ଯାହା ନାହେଲେ ତ ମୁଇଁ ଖାଲି ତ ଶାଗ, ଡାଲି ଆର୍ ଭାତ କରିଦେଲି, ଆର୍ ବାକିଟା ଦୁଇ ଜଣ କଲେ। ତାପରେ ଆମେ ଖାନା ପିନା ସବୁ ସରିଗଲା ପରେ 3, 3:30 ବାଜିଗଲା। ଆଉ ଏଟା ସିଦ୍ଧି ଆମର୍ ମୋବାଇଲ୍ ଦେଖୁଛି। ଇ ତ ସବୁବେଲେ ମୋବାଇଲ୍ ଖାଲି ଦେଖୁଥିସି। ଏଟା ଲାଜେ ହେଇଗଲା ଟିକେ, ଶୁଇଛେ। ଏଟା ସମସ୍ତେ ଟିକେ ଟିକେ ରେଷ୍ଟ ନେଲେ। ଦୁଇପହରଟା ଟିକେ ଗରମ ବି ଲାଗୁଥାଏ ହେତେବେଲେ ଟିକେ ବେଶୀ। ଘରେ ସମସ୍ତେ ଶୁଇ ଶୁଆ ଟିକେ ଏଇଟା ତାହାରୁ 5, 5:30 ବଜେ ଏଇଟା ତାହାରୁ ଆମର୍ ଗଛର ମାୟା ଗଛ ଅଛି ନା, ମାୟା କେତେଟେ ଆସିଛେ ଏଥର, ବହୁତ ବଢ଼ିଆ ବି ଟେଷ୍ଟ ଲାଗ୍ସି ମାୟା। ତ ଏଇଟା ମାୟା ଖାଇମା ଯାଉଁ ବୋଇଲେ ସମସ୍ତେ ଏଇଟା ଗଲୁ, ମାୟା ଆନଲୁ, ଏଇଟା ବୋଲୁନ୍ ତ, ଆର୍ ନୁନ୍ ମିର୍ଚା ବାହାର କଲୁ, ଆର୍ ଏଇଟା ସବ୍ ଖାଉଁ ବୋଇଲେ ଏଇଟା ମାୟା ସବ୍ ଖାଇଛୁଁ। ତ ଯଦି ଭିଡ଼ିଓ ଭଲ୍ ଲାଗଲା ତ ଆପଣମାନେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ, କରବାର୍ ଲାଗି ନାଇଁ ଭୁଲବେ। ଆଗକେ ଦେଖିବେ ଆରୁ ଭିଡ଼ିଓ ମାନେ ବନାମି।